ଗୁଡ୍ ମର୍ଣ୍ଣିଂ ଦୋସ୍ତ, ଆଜିର୍ ସକାଲର୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ତ ଦର୍ଶକ ବନ୍ଧୁ, ଆଜିର୍ ସକାଲ ଆପଣମାନକର୍ ସକାଲ। ତ ଆଜିର୍ ଦୃଶ୍ୟଟା କେନ୍ତା ଲାଗୁଛେ ଦେଖୁନ୍, କେତେ ସୁନ୍ଦର ଭାବରେ ପରିବେଶଟା ପରିବେଷଣ ହଉଛେ। ଦୀର୍ଘ ଦିନ ଲଘୁଚାପ ହେଲା ପରେ ଯେତେବେଲେ ବର୍ଷା ଛାଡ଼ି ଯାଇଛେ, ତ ପରିବେଶର ଦୃଶ୍ୟ କେନ୍ତା ଦିଶୁଛେ। ତ ଦର୍ଶକ ବନ୍ଧୁ, ଆଜିର୍ ବ୍ଲଗ୍‌ରେ ଆପଣମାନକୁ ଲଘୁଚାପ ଛାଡ଼ଲା ପରେ କେନ୍ତା ଦିଶୁଛେ ପରିବେଶଟା, ଆପଣମାନକୁ ଭିଡ଼ିଓ ମାଧ୍ୟମରେ ଆଜି ଦୃଶ୍ୟମାନ କରୁଛେଁ। ତ ଦର୍ଶକ ବନ୍ଧୁ, ଦୟାକରି ଚ୍ୟାନେଲ୍‌କେ ଯୋଡ଼ିକରି ରହୁନ୍। ମୁଇଁ ଆପଣମାନକୁ ସବୁଦିନ ଗୁଟେ ଗୁଟେ ବ୍ଲଗ୍ ଭିଡ଼ିଓ ଦଉଛେଁ, ମାନେ ଭିଡ଼ିଓ ପ୍ରସ୍ତୁତ କରିକରି ଆପଣମାନକର ସାମ୍ନାକେ ଆନୁଛେଁ। ତ ଆପଣମାନେ ଦେଖିପାରୁଥିବେ ପରିବେଶର ସୁନ୍ଦରତା କେନ୍ତା ବଢ଼ି ଯାଇଛେ। ତ ଇ ସାଇଡ଼୍‌ରେ ଦେଖୁନ୍, ଯେନ୍ଟା ଇଟା ସେ ଜାଗା ଯେନ୍ଟାକି ଆମେ ଚାଲି ଚାଲିକରି ଯାଉଛୁଁ। ଦୁହି ସାଇଡ଼୍‌ରେ, ଗୁଟେ ସାଇଡ଼୍‌ରେ ବନ୍ଧ ଅଛେ ଆର୍ ଗୁଟେ ସାଇଡ଼୍‌ରେ ଜମିନ୍ ଅଛେ। ତ ଦର୍ଶକ ବନ୍ଧୁ, ଆପଣମାନେ ସୁନିଶ୍ଚିତ ଭାବରେ ପରିବେଶକେ ଦେଖିକରି ଖୁସି ହେଉଥିବେ। ସୂର୍ଯ୍ୟ କିରଣ ପୃଥିବୀ ପୃଷ୍ଠକେ ପଡୁଛେ, ତ କେତେ ସୁନ୍ଦର ଲାଗୁଛେ। ବାଦଲର ରଙ୍ଗ ବଦଲି ଯାଇଛେ, ନିଲିଆ ନିଲିଆ ହେଇଯାଇଛେ, ଆପଣମାନେ ଦେଖିପାରୁଥିବେ। ଇଟା ସେ ବନ୍ଧ ଏ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ବର୍ଷା ପାଗରେ କେନ୍ତା ଦିଶୁଥିଲା, ଇହାଛିନି କେନ୍ତା ଦିଶୁଛେ। ଆକାଶର କଲର୍ ସାଙ୍ଗେ ପାଏନ୍‌ଟା ଶାଗୁଆ ଦିଶୁଛେ। ତ ଇଟା ଜମିନ୍ ଆଜ୍ଞା, ଇ ସାଇଡ଼୍ ଆଡ଼େ ଚାଷ୍ ହେସି। ଆପଣମାନକୁ ଦେଖେଇଥିଲି ବର୍ଷା ପାଗ ଥି, ଲଘୁଚାପ ଥିଲା ବେଲେ। ଇହାଛିନି ଲଘୁଚାପ ଛାଡ଼ି ଯାଇଛେ, ଖରା କରୁଛେ, ତ ଇ ପରିବେଶଟା କେନ୍ତା ଦିଶୁଛେ, ଇ ଜମିନ୍ ସାଇଡ଼୍‌ଟା କେନ୍ତା ଦିଶୁଛେ, ତ ଆପଣମାନକୁ ଭିଡ଼ିଓ ମାଧ୍ୟମରେ ଆଜି ପ୍ରତ୍ୟକ୍ଷ ଦୃଷ୍ଟିକୋଣରେ ଦେଖେଇ ଦଉଛେଁ, ପୁରାପୁରି ଅରିଜିନାଲ୍ ସହିତ। ତ ଦେଖିପାରୁଥିବେ, ଇ ଜାଗାର ସୁନ୍ଦରତା ବଢ଼ି ଯାଇଛେ ପରିବେଶର ଖରା ଯୋଗୁଁ। ଲଘୁଚାପ ଦୀର୍ଘ ଦିନ 14 ଦିନ ଧରିକରି ବର୍ଷୁଥିଲା, ତ ସେଥିର୍ ଲାଗି ଆଜି ଫଟକେଇଛେ, ମାନେ ଉକିଆ କରିଛେ, ସୂର୍ଯ୍ୟ ରଶ୍ମି ପୃଥିବୀ ପୃଷ୍ଠକେ ଆସୁଛେ। ତ ସେଥିର୍ ଲାଗି ଆପଣମାନକୁ ମୁଇଁ ଭିଡ଼ିଓଟେ ପ୍ରସ୍ତୁତ କରିକରି ଦେଖାଲି। ଇଟା ହଉଛେ ଆଜ୍ଞା ସେଇ ବନ୍ଧ, ଯେନ୍ଟାକି ସେ କଟା ନମ୍ବର 3। ଇ ଜାଗାଠି ଦେଖୁନ୍, ପାନି ଭରି ଯାଇଛେ, କେନ୍ତା ପରିବେଶ ଦିଶୁଛେ। ତ ଧୀରେ ଧୀରେ କରି ଆପଣମାନକୁ ମୁଇଁ ଦେଖେଇ ଦଉଛେଁ, ଇଟା ହଉଛେ ସେ ପରିବେଶଟା। ଦେଖୁନ୍, କେତେ ସୁନ୍ଦର ଭାବରେ ସୂର୍ଯ୍ୟ ଉଦୟ ହେଇଛେ, ଆଉ କଟାଟା କେତେ ସୁନ୍ଦର ଦେଖାଯାଉଛେ। ତ ଆପଣମାନେ ଦେଖୁନ୍, ଆକାଶ ସାଙ୍ଗେ ପାନି ମିଶି ଯାଇଛେ, ଏତେ ସୁନ୍ଦର ଭାବରେ ପରିବେଶଟେ ଦିଶୁଛେ, ନା କହ, ପୁରାପୁରି ମନ ଭରିଗଲା। ଦର୍ଶକ ବନ୍ଧୁ, ଆଜିର୍ ଭିଡ଼ିଓରେ ଆପଣମାନଙ୍କୁ ଇ ସବୁ ଜିନିଷଟା ଦେଖାବାର୍ ଲାଗି ମୁଇଁ ଭିଡ଼ିଓଟେ ପ୍ରସ୍ତୁତ କରିଛେଁ। ତ ଦୟାପୂର୍ବକ ଚ୍ୟାନେଲ୍ ସାଙ୍ଗେ ଯୋଡ଼ିକରି ଥିବେ, ଚ୍ୟାନେଲ୍‌କେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସପୋର୍ଟ କରବେ, ସହଯୋଗ କରବେ, ଆଉ ପେଜ୍‌ମାନକୁ ବି ଫଲୋ କରବେ। ଜୁହାର, ଜୟ ମା ସମଲେଶ୍ୱରୀ। ଆପଣମାନଙ୍କର ପରିବାର ସୁଖ ଶାନ୍ତିରେ ରହୁ।